ମାତ୍ରେ ଧୀରେ ଧୀରେ। ଆରୁ ଗୋ ମାଇ ତୋର କବାଟ ଖୁଲି, ଆରୁ ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ଆଗୋ ଗୋ ମାଇ ତୋର କବାଟ ଖୁଲି, ଆରେ ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ଆର୍ ମତେ ନାଇଁ ଚିହ୍ନୁଛ, ଚୋର ବୋଲିକେ ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକେ ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ଓ ଏଗୋ ଚାଲି ଚାଲି ଆଇଛେଁ ଗୋ କେତନି ବାଟ, ଜଲଦି କରି ମାଇ ଗୋ ତୋର ଖୁଲ କବାଟ। ଆରେ ନାଇଁ କୁଲା କର ଆଗଲରୁ ତିନି ମୁଇଁ, ଯା ପଛେ ହେବା ଯିବାର ଛାଡ଼େ ନାଇଁ। ଓ ଏଗୋ ଚାଲି ଚାଲି ଆଇଛେଁ ମାଇ କେତନି ବାଟ, ଜଲଦି କରି ମାଇ ଗୋ ତୋର ଖୁଲ କବାଟ। ଆରେ ନାଇଁ କୁଲା କର ଆଗେ ଲଢୁଥିମି ମୁଇଁ, ଯାହା ପଛେ ହେବା ଯିବାର ଛାଡ଼େ ନାଇଁ। ଆର୍ ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ଉଠ ଗୋ ମାଇ ତୋର କବାଟ ଖୁଲି, ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ଉଠ ଗୋ ମାଇ ତୋର କବାଟ ଖୁଲି, ଆରେ ନନ୍ଦର ପୁଅ ମୁଇଁ ଆଇଛେଁ ବୋଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ମତେ ନାଇଁ ଚିହ୍ନୁଛ, ଚୋର ବୋଲିକା ଭାବୁଛ, ଚିହ୍ନବ ବୋଲେ ଚିହ୍ନ ଡିବିରି ଜାଲି। ସଖୀ, ଏ ସଖା, ସଖା, ଯେ ମାଇ ଘରକେ ଯାଏ ନା, ତାହେଲେ ଆମେ ଉଠେଇ ଦେଖୁଁ ଟିକେ। ଏ ବା। ହେଁ? ତୁଇ ମତେ ଉଠା ବୋଲଛୁ କା? ହଁ, ହଁ। ମୁଇଁ କେତେ ଉଠାମି ବବୁଆ? କେନ୍ତା? ମୋର୍ ଉଠାଲାଟା ନାଇଁ ଉଠବାର୍ କେନ୍ତା ଯେ। ଓହୋ, ହେନ୍ତା କେ? ତୁଇ ଘା ଉଠା। ବାବୁ? ହଁ। ତାହେଲେ ମୁଇଁ ଉଠାବାକେ ପଡ଼ବା? ଏ ବା, ତୁଇ ଉଠା ବୁଆ। ନାଇଁ କି ନାଇଁ? ହଁ। ଆହା ଗଜଦନ୍ତ ବଳଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିସ୍ପରି। ଓହରେ। ଆର୍ କିଏ ସେ ଡାକୁଛ ମନେ ଧରି, ମନେ ଧରି। ରାଧେ ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରେ ଆସିବେ କିପରି? ରାଧେ ଗୋ ନାମ କଂସାରୀ, ମୋ ନାମ କଂସାରୀ, ମୋ ନାମ କଂସାରୀ ଗୋ। ସଖୀ ଗୋ, ମୋର ନାମଟି କଂସାରୀ। ଏ ନି। କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଚୋ ନାଇଁ, ତାକର୍ ନାଁ ଗାଁ ପଚରିକରି ଆଇବ ଆର୍ କେନୁ ଆଇଛନ୍ ଯେ ପଚରାବ ଜଲବନି। ହଁ, ହଁ। ହଁ। ଯା। ଜରା ଗୋ ବାବୁ। କାଁ ହେଲା ଗୋ ନନି? ହେ ବହୁ। ବାବୁ ମାନେ ମତେ ନନି ବୋଲୁଛନ୍। ବଲ୍ କରି ପଚର। ସତେ କେଁ? ଜରା ଗୋ ପିଲା। ଓ କଲି ମୋର ଟୁକେ। ଜରା ଗୋ ବୁଢ଼ା। କାଁ ହେଲା ଗୋ ମୋର ବୁଢ଼ୀ? ଗୋ, ଦେଖୁଛ, ପିଲା ବୋଲେ ଟୁକେଲ୍ ବୋଲୁଛନ୍, ବୁଢ଼ା ବୋଲେ ବୁଢ଼ୀ ବୋଲୁଛନ୍। ହରେ ବହୁତ ଟି ଭଲ୍ କରି ବୁର୍ତ୍ତେଇକରି ପଚରାଲେ ସିନା କହେମି। ସତେ କେଁ? ଜରା ଗୋ ବାବୁ। ତମେ କେନୁ ଆସିଛ ଗୋ? ତମେ କେନୁ ବୋଲୁଛ ବୋଲି ଭାବୁଛ? ମୁଇଁ ନି ସୁର୍ ପାବାର୍ କେନୁ ଯେ। ଆମେ ଘରୁ ଆଇଛୁ ଗୋ। ହେ ବାବୁ, ସେମାନେ ହେନ୍ତା କେଁ? ଘରୁ ଆଇଛନ୍ ଯେ ତାକର୍ ନାଁ ମାନେ କାଁ କାଁ ନା? ଆର୍ କେନ୍ ଘରୁ ଆଇଛନ୍, କେନ୍ ଗାଁରୁ ଆଇଛନ୍ ଯେ ପଚରିକି ଆଇବ ଯ। ସତେ କେଁ? ହଁ। ଯେ ଆଗ ବାବୁ ଗା। ଓ ବାବୁ। ତମେ କେନୁ ଆସିଛ, ତମର ନାଁ କାଣା? ଘରେ ବିଶ୍ୱାସ ହେବା। ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର ନାଁ ହଉଛେ 14 15। ଆରେ ରୋଇଖିଆ। ନା କହେଲେ ବି ଯଦି ଆଜିକାଲି ଲୋକ୍ ଯେ ଧୋକା ପାଉଛନ୍ ବୋଇଲେ ହେଇଥିବା। ମୁଇଁ ଆଇଛେ ଗୋପପୁରରୁ। ଆର୍ ତମେ ଲେ ଗୋ? ମୁଇଁ ଆଇଛେ ଖପର ଉପରରୁ ଗୋ। ହେନୁ କେନ୍ ଆସଲ ବୋଲୁଛେ? ଗଡ଼ଗଡ଼ି ପଡି ମୋର୍ ମା ହେନକେ ମାଖନ୍ ତୁଲି ଯାଇଥିଲା। ହଁ। ହେନେ ଜମନ୍ ହେଇଗନି। ତୋତେ ଲାଜ ଲାଗେ କାଡ଼। ଜନମ ବସନ୍ ତମନ୍ ନାଇଁ ସେ। ହେ ବହୁ। ଭାଇ ଲୋ, ସେମାନେ ବୋଲେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍। ହେନ୍ତା କେଁ? ତାଙ୍କର ସାଙ୍ଗରେ 14 15 ପରେ ଖପର ଉପରୁ ଆସିଛନ୍ ଲୋ। ହେନ୍ତା କେଁ? ହଏ, ହଏ। ଯେ ନନି ଲୋ, ହଏ। ଯଦି କୃଷ୍ଣ ଆଇଛନ୍, ହଏ ଲୋ। ଆମେ ଗୁଟେ କଥାଟେ ପଚରାମା ଆର୍ କହିପାରବେ କାଁ, ଯତ ମାନେ ପଚରେଇ ଆଇବ ଯ। ହେନ୍ତା କେଁ? ହଁ। ଯେ ଆଗ ବାବୁ ଗୋ। ଓ ବାବୁ। ମୋର ବାବୁ କୃଷ୍ଣଚନ୍ଦ୍ର ଭଗବାନ ବୋଲେ ବିଶ୍ୱାସ ନାଇଁ କଲେ। ହଁ, ହଁ। ଆର୍ ଗୁଟେ କଥାଟେ ପଚରାମା ବୋଲୁଛନ୍। କେତେଟା? ଗୁଟେ ପଚରାମା ବୋଲୁଛନ୍। ଗୁଟେ? ହଏ, ହଏ। ଅଚିନ୍ତା ପଚର। ଅଚିନ୍ତା ଛାଡ଼। ସତେ ପହଲା ମେନ୍ତା ଲାଗୁଥିବା, ଅଚିନ୍ତା ଛାଡ଼ ବୁଝି। ହଁ। ହଁ, ହଁ, ଠିକ୍ ଅଛେ, କହ। ଏ ବୋ, କହିପାରୁ ବୋଲୁଛନ୍। କହିପାରୁ ବୋଲୁଛନ୍। ହଏ, ହଏ। ତାହେଲେ ପଚରାମା। ହଁ, ହଁ। ଏ ମୋର ଭାବର ଭୋଲା। ଆର୍ ଚକା ଡୋଳା। ଆର୍ ମନ୍ଦର ଧର ହରି ନନ୍ଦ ବୋଲା। ପଚରାମା ତାହେଲେ ନାଇଁ କେଁ? ଏ ମୋର ଭାବ ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଲା। ଏ ମୋର ଭାବ ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଲା। ମୋ ଜ୍ଞାନ ଭିକାରୀ କରୁଛି ଗୁହାରି, ମୋ ଜ୍ଞାନ ଭିକାରୀ ଗୋ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ଦେଲେ ଗା ମତେ। ଦେଲେ। ଲମ୍ହାଟା। ଯେ କାଣା ପାଇଲା ଦେଖୁଁ। ଲମ୍ହାଟା। କାଣା ବୋଇଲ? ଲମ୍ହାଟା। ଯେ କାଣା ଲେ ସେଟା ଲମ୍ହାଟା ବୋଇଲେ? ଦେଲେ ଲୋ ମତେ। ଆରେ ପିଲା ଧରିଛନ୍ ଯେ। କାଏଁ ସେ ଗଲା, ଇ ମାଗୋ? ଉଭାନ ହେଇଗଲା, ଉଭାନ ହେଇଗଲା। ତମେ ମାଗୋ, ଦେମୁ ବର୍ଷର ଘିଚି ନେସ। ହେନ୍ତା ନାଇଁ ସେ, ଏ ମୋର ଭାବର ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଲା। ଏ ମୋର ଭାବର ଭୋଲା, ଚକା ଡୋଳା, ମନ୍ଦର ଧର ମୋର ଖେଳୁ ପିଲା। ଆର୍ ଗୁଟେ କଥାଟେ ପଚରାମା ଲୋ ବନି। ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ, ସେ ହିସାବରେ ଗୁଟେ କଥାଟେ ପଚରାମା। ହଁ, ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେ କି ପଞ୍ଚକୃଷ୍ଣ, କାହିଁକି ବାସସ୍ଥାନ? ସେ କି ପଞ୍ଚକୃଷ୍ଣ, କାହିଁକି ବାସସ୍ଥାନ? ଅଧମ ବିପିନ ପଚାରିଲା। ଏ ମୋର ଭାବ ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଲା। ଏ ମୋର ଭାବ ଭୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଲା। ପିଲାମାନେ ଆଇଛନ୍, କାଁ ବୋଲବେ? କାଁ ବୋଲବେ, ହେଟା ତ ବନେଇ ହେଲା ବୋଲବେ। ସେ ଯାହା ହେଲା ନ ହେଲା। ଆର୍ ଯୋ ପୁତ୍ରୀ ନାଇଁ ବୋଲ, ସେ ପଞ୍ଚକୃଷ୍ଣ ମାନେ କିଏ କିଏ? ତାଙ୍କର ନାଁ ମାନେ କାଏଁ କାଏଁ ନା? ଆର୍ ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ ବୋଇଲେ, ସେଥିର୍ ଭିତରୁ କେନ୍ କୃଷ୍ଣ ଆଇଛନ୍ ଯେ ଗୁଟା ଗୁଟା କରି ବୁଝେଇକରି କହବେ ଯେ କହିକରି ଆବେ ଯାଅ। ବାବୁ ଗୋ। ମୋର୍ ବୋଉ ଯେନ୍ କଥାଟା ପଚରାଲେ, ଇ କଥା କହ ବୋଇଲେ ବିଶ୍ୱାସ ଲାଗବା, ନହେଲେ ବିଶ୍ୱାସ ନି ଲାଗେ ଗୋ। ବାବୁରେ, ପଞ୍ଚକୃଷ୍ଣ କାହାକେ କୁହାଯାଏସି? ଆର୍ ତୁମେ କେନ୍ କୃଷ୍ଣ ଆସିଛ? ଏଇ କଥା କହିଦେଲେ ଆମେ ବିଶ୍ୱାସ କମୁ, ଆର୍ ଆସ ଗୋ ଭଞ୍ଜା ପିଲା, ଦହି ମହି ଖାଇବୁ କି ଦେମୁ ବୁଝ। ହଁ ମା, ସଖା, ସଖା। ହଁ। ଯଦି କହିଦେଲା ବୋଇଲେ ଆମର ଗୁଡ଼ ବି ଥିବେ। ଠିକ୍ ଅଛେ ପିଲା, ତାହେଲେ କହେମା। ଆରେ ଗଜ ଗମନେ ଗଲଗିରାନୀ ରେ। ଏ ପିଲା, ଗଜ ଚାଲି ଦେ। ହଁ, ହଁ। ଗଜରେ ବସବୁ ଯେ ମହତିଆ ନି ନ ଯେ। ବାବୁରେ, ତାହେଲେ କାଣା ହେଇଛେ ଜାଣିଛୁ କେଁ? ଆରେ ଗଜ ଗମନି ମୋର କାଲଗିରାନୀ ଗୋ। କାଁ ହେଲା ଏନ୍ତା ଭିରକୁଛନ୍ ବୋ? ଆଗୋ ଗଜ ଗମନି ମୋର ପୁଷ୍କି ମାଇ ଗୋ। ଏ ମତେ କରିଦେ ଘାତ ରଜା। ଓଇ ଗୋ ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ତୁଇ ମୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର ଫୁସ୍କା। ବାବୁ। ଫୁସ୍କା, ତୁଇ ତ ଫସ୍ କରସୁ ହେତୁ ଲାଗି। ବାବୁରେ, ଆର୍ ଗଜ ଗମନି ମୋର କଲଗିରାନୀ ଗୋ। ଗଜ ଗମନି ମୋର କଲଗିରାନୀ ରେ। ଏ ମତେ କରିଦେ ଘାତ ରଜା। ଓଇ ଗୋ ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା, ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ପିଲାକେ ଚିହ୍ନବା ନାଇଁ, ତାର ଜାନବା ନାଇଁ, ତାର ମରି ଯାଉଛେ। ମୋର୍ ମଉସା ପୁଅ କାଁ ବୋଇଲେ ମୁଇଁ ଆମି ହେମି ଗଲା ଭାଇ ଖାଇଲୁ ଭାଇ। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ? ଆଗ ପୃଥିବୀ ପତଳ ପବନ, ଆକାଶ ପାଞ୍ଚ ଜଣ ଗୋ, ଆରେ ଅଟଇ ପଞ୍ଚକୃଷ୍ଣ। ବାବୁରେ, ଶ୍ରୀ ଅନ୍ନପୂର୍ଣ୍ଣା ସେ ଶିଶୁପୁତ୍ରୀଙ୍କୁ ରାଧା କୃଷ୍ଣ କଟିଏ ପ୍ରମାଦେ ଧାଞ୍ଚଣା ଦେବାନ। ହରି ବୋଲ। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘ ଯନ୍ତ୍ରଣା ଦେବାନ। ଆଉ ଏକବାର। ହରି ବୋଲ। ଆଗ ପୃଥିବୀ ପତଳ ପବନ, ଆକାଶ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ପୃଥିବୀ ପତଳ ପବନ, ଆକାଶ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟଳ ଗୋ ପ୍ରମାଣ ରହିଛି। ଆଗ 46 ପୁଟର ଏ। କାଁ ବୋଇଲ? 46 ପୋଟଳ। 46 ପୁଟଲ ବୋଲୁଥିଲି। ଆଗ 46 ପୋଟଳ ଗୋ ପ୍ରମାଣ ରହିଛି। ଏ ଧନ ପଢ଼ଲେ ଶୁନଲେ ଲାଗ୍ସି ମଜାରେ। ଏ ଧନ ପଢ଼ଲେ ଶୁନଲେ ଲାଗ୍ସି ମଜା ଗୋ। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର୍ ଛାତିର କଲଜା। ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର୍ ଛାତିର କଲଜା। ବାବୁରେ, ପୃଥିବ୍ୟା ପତୟ ପବନ, ଆକାଶେ ପଞ୍ଚଜନ। ଏହିପରି ହେଲେ ପଞ୍ଚକୃଷ୍ଣ, 46 ପଟରେ ପ୍ରମାଣ ଅଛେ, ମାଇ ହରକେ ହେଲା ବେଲେ କବାଟଟା ଖୋଲ ବଲ। ତୋତେ ନା କାଣ ହେବାଟା ହେୟା। ହେ ବହୁ। କାଁ ବୋଇଲି ଲେ ଓ? ଏ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ। ଇଟା ସେ ପଞ୍ଚକୃଷ୍ଣ, ଆର୍ କେନ୍ ପୁଟଲ ଥି ବଏଲ? 46 ପଟଲ। 46 ପୁଟଲ ଥି। ଗୋ, ଆର ଭାଇରି। 46 ପଟଲ। ଓହୋ, ମୁଇଁ ଯେ 46 ପୁଟଲ କାସେ ବୋଲୁଥିଲି। ହଁ, ହଁ। ସେ 46 ପଟଲ ଥି ପରେ ଅଛେ। ଯେ ଅଛେ ଏଥିରେ 46 ପଟଲରେ ଯେ ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ, ଏଇଟା ପଞ୍ଚକୃଷ୍ଣ। ହଁ। ଠକବାର ଲାଗି କାହାକେ ନାଇଁ ପାଇଲେ କାଁ, ଯତ ପତ୍ରିକା ଆବଛନ୍ ଯେ ଆମକୁ ଠକୁ ଯାଇଛନ୍। ହଁ, ତମକୁ ନାଇଁ ପାରବାର କେ ମତେ। ହେନ୍ତା କେ? ହଁ। ଇଟା ନାଇଁ ହେଇପାରେ କାହାଲେ କହେମା। ହେନ୍ତା କେ? ବାବୁ ଗୋ, ଇଟା ନାଇଁ ସେ ପଞ୍ଚକୃଷ୍ଣ ଗୋ ପିଲା। କେନ୍ତା? କେନ୍ତା? ହଏ, ହଏ। କହିଦେମା ନାଇଁ କାଁ? ଆରେ ରାଧା ବୋଲେ ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ କାନୁ ହୋଇ ଜାଣ। ଆର୍ ପୃଥ୍ୱୀ ଆପ ତେଜ ବାୟୁ ଆକାଶ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ପଞ୍ଚଭୂତ ପରି ଶାସ୍ତ୍ର ପ୍ରକାଶ ଯେ ଯେବେ କର ବିଶ୍ୱାସ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ, ଇଏ ହିଁ ରହସ୍ୟ। ଆରେ ରାଧିକା ବୋଲନ୍ତି, ଆରେ ରେ ଠକ, ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ। ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ଯଦି ସତ୍ୟ କୃଷ୍ଣ ହୋଇଥିବ ବଏଲେ, ଆର୍ଥିକ ପଞ୍ଚକୃଷ୍ଣ ବୁଝାଇ କହିବ। ନାଇଁ କଲେ। ନାହେଲେ ତମର ଦିନେ କେ ମୋର ଦିନେ ହେବା। ହଁ। ହେଇଯାଉ ନାଇଁ ଯେ 10-15 ଦିନ। ତମର ଘରେ ବି ନାଇଁ କହେବୁ ଆର୍ ଆମର ଘରେ ବି ନାଇଁ କହେବୁ, ମଜା ଜଙ୍ଗଲ ଭିତରକେ ଯିମା। ଭୁରତାଲେ ନାଇଁ ହେଇପାରେ, ଆର୍ଥିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଗୁଆଠାଇ ବସିଛି ବିପିନ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଗେହ୍ଲା ଥାଇ ବସିଛି ବିପିନ। ଅରିଜିନାଲ ପଞ୍ଚକୃଷ୍ଣ କେନ୍ଟା ଜାଣିଛ ବଏଲେ କହ, ନାହେଲେ ସିଧା ଦେହ ଆଡୁ କରି ବାଟ ପଡ଼ିଛେ, ସିଧା ପଳ। ସିଧା ବାଟ ଛାଟେ। କାଇଁ ନାଇଁ, ନନ୍ ଷ୍ଟପ୍। ବାବୁ, ଦେଖ ତ ଆମକୁ ତାକର ଘରକେ ଆଇଛନ୍, କେନ୍ତା ଅବସ୍ଥା କରୁଛନ୍। କେନ୍ତା ହେବା? ଏତ୍କି ଭାଉ ବି ନାଇଁ ଖ। ନାଇଁ ହେବାର, ଯାଅ ଫିରି ଯା ନା। ନିଜର ଭଞ୍ଜା ବଛରା ଗୁଟେ ଆଇଛେ ଘରକେ, ଲୋ ଗୁଡ଼ଧି କରି ପାଏନ୍ ପୁଛନ୍। ଇ ଅଧରାତ୍ରେ ଭଞ୍ଜା ବାସନ କାଁ ଗୋ? ହଏ ଗୋ, କହେମି ଗୁଟେ କଥାଟେ। ଆଜି ମୁଇଁ ଗାଁ ଚରେଇ ଯାଇଥିଲି। ହଁ। ସେ କଲିଆ ଛଡ଼ାକେ ଦେଖିଛ? ହଁ, କଲିଆ ଛଡ଼ା ଦେଖିଛେ। ହଁ, ହେ ପକେଇଥିଲା। ସତେ କେଁ? ପଟେ, ଦାମୁରି ଛୁଆଟେ। ବଏଲେ ସେ ଦାମୁରି ଛୁଆ ହଜିଗଲା। ମୋର୍ ମା ବଏଲା, ଏ ଦାମୁରି ଛୁଆକେ ନୁରିକିରି ଆନବୁ ତ ଖାଇବାକେ ଦେମି, ନି ହେଲେ ତ ବିଲକୁଲ ଖାଇବାକେ ନି ଦିଆ ବଏଲା। ଭୁକା ମୁଇଁ ଆଇଛେ ତମର ଘରକେ, ଭାଇ, ମୋର୍ ମାମୁ ଘରକେ ଯାସି ହିଆଡ଼େ, ଯେ ମୁଠେ ବସି ଦେମି ଆରେ ଆମେ ବେନି। କିଛି ନା ନା, ହାଡ଼ି ଉଡ଼େ। ଆମେ ଭଞ୍ଜା ବୋଲିକରି ପହଲା ଚିହ୍ନବାର୍ ନାଇଁ ତାଲାର, ତମକୁ କେନ୍ତା କରି ଖାଇବାର୍ ଲାଗି ଦେମୁ? ଆଚ୍ଛା, ଆଉ କହିଦେ, ଖୁଲବ ତ। ହଁ, କହିଲେ ଯା କରି। ସତେ? ହଁ। ବାବୁ, ତାହେଲେ କହିଦେମା ଯେ ଆର୍ ଗୁଟେ କଥା। ସ୍ତ୍ରୀକୁ ନ ଯିବୁ ପରତେ। ତ ଆମେ କେନ୍ତା କରି ବିଶ୍ୱାସ କମା ଏଇଟା ମାଇ ଘର ଘର ବୋଲିକରି? ମାଇ ଘରକେ କହ ଯଦି ତା କହେଲେ କବାଟଟା ଖୋଲିଦେବେ ନା, ସଠିକ କଥା ପଚରା। ଯେ ନା ଗୋ। କେଣା ଗୋ? ଯଦି ଏଇଟା ଆମେ ଯଦି କହେମୁ ତମେ ଖୋଲିଦେବ ଭାଲ? ଆମର ମନକେ ଗଲେ ଯାଇକରି ଖୋଲିମୁ ଗୋ। ହଁ। ଇତାକର ଫେର ମନଟେ ଅଛେ ତାଲି ପରେ। ମନଟେ ଅଛେ? ମନ, ମନ। କେଡ଼େ ମନ ପଚରା? ନା ଗୋ, କେଡ଼େଟା? କୁଲା ଏଡ଼କିଟା ଗୋ। ଏ ବା, ଏଡ଼କିଟା। ବା, କୁଲା, କୁଲା, ଏଡ଼େ କୁଲା, କାଁ ପିଲା? ହାଁ? ନାଇଁ କୋଟି ହଉ। ବାବୁରେ। ଝରିରେ ଝରା ବୁଲି ଆଇଛୁ ତୁମର ପରା। ଆରେ ଝରିରେ ଝରା କରିଦେଲନ ବଉରା। କେନ୍ତା ହେବା? ଆରେ ତୁମର ଲାଗି ମାଇ ଛୁଆ ପହରା। ତୁମକୁ ନାଇଁ ଦାଉ ଆମେ ଛିଆଁ ସତେ ଧରା। ହଏ ଗୋ ଭୁସ୍କି। କାଁ ହେଲା ବୋଇଲ? ଛିଆଁ ଧରା। ଟୋଟାଲ ନାଇଁ ଦଉଛେ। ଆଉରେ, ଆରେ ଝରି ରେ ଝରା ବୁଲି ଆଇଛୁ ତୁମର ପରା। ଆରେ ଝରି ରେ ଝରା ବୁଲି ଆଇଛୁ ତୁମର ପରା। ନାଇଁ କର ମାଇ ଛୁଆ ପହରା, ତୁମର ଲାଗି ମାଇ ଛୁଆ ପହରା। ଆରେ ଝରି ରେ ଝରା ନାଇଁ କର ନ ବଉରା। ଆରେ ଝରି ରେ ଝରା ବୁଲି ଆଇଛୁ ତୁମର ପରା। ବାବୁରେ, ସୁରେ ଅଛୁ କି ବିନ ସୁରେ ଅଛୁ? ଗୋ ରାଧା ମାଇ ଗୋ ମୋର, ଗୋ ରାଧା ମାଇ ଗୋ ମୋର। ଏ ମତେ ଭଞ୍ଜା ବୋଲି ଖା କୁଲେ ତ ଧର, ଖାକେ ଖା ଧର, ଚୁଆଁଟେ ମାର ମାଇ ଗୋ ମୋର। ଏ ମତେ ଭଞ୍ଜା ବୋଲି ଖା କୁଲେ ଖା ଧର, ପାଇ ଖା କର, ଚୁଆଁଟେ ମାର ମାଇ ଗୋ ମୋର। ମତେ ଭଞ୍ଜା ବୋଲି ମାଇ କୁଲେ ତ ଧର ମାଇ ଗୋ ମୋର। ମତେ ଭଞ୍ଜା ବୋଲି ମାଇ କୁଲେ ଖା ଧର ମାଇ ଗୋ ମୋର। ବାବୁରେ, ତୋର ଲାଗି ବାଟେ ଘାଟେ ବି ଆର୍ ଚାଲି ନି ପାରୁ ବଲ ତ। ହେଁ? କାର୍ ଲାଗି? ତାକର୍ ନନୀ କାଁ କଲେ? ଆଗ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ସେଇ ଆଦି କଳ୍ପରେ କଥା। ଆଗ 162 ପୃଷ୍ଠାକୁ ଦେଖିବ ସଜନୀ ଗୋ, ଆର୍ କହୁଅଛି ସେ ବାରତା। ସଜନୀ ଗୋ ରାଧା ମାଇ, ଆର୍ କହୁଅଛି ସେ ବାରତା। ଆଗ ଯେ କାଳେ ପୃଥିବୀ ହୋଇଥିଲେ ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରାୟାନ୍ତେ, ଯୋଗ ମାୟାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ, ଆଗ ବିନ୍ଦୁ ଖସିଣ ତୁରିତେ। ଆଗ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ, ସଜନୀ ଗୋ ସଖୀରେ ପ୍ରବେଶିଲା ଅଦ୍ଭୁତେ। ବାବୁରେ, ଆଦି ମାତାଙ୍କର ଗର୍ଭକେ ଯେତେବେଳେ ପାଞ୍ଚ ଭାଗେ ବ୍ରହ୍ମ ଦେଇଛେ, ସେ ଆଦି ମାତାଙ୍କର ଗର୍ଭରୁ ପାଞ୍ଚଟା କୃଷ୍ଣ ଜନ୍ମ ହେଲେ। ଖାଲି ପାଞ୍ଚଟା କୃଷ୍ଣ ଜନ୍ମ ହେଲେ ବୋଇଲେ ନାଇଁ ହେଇପାରେ। ହଁ। ସେ ପାଞ୍ଚଟା କୃଷ୍ଣ ଯେନ୍ ଆଦି ମାତାଙ୍କର ଗର୍ଭରୁ ଜନ୍ମ ହେଲେ, ହଁ। ତାଙ୍କର ନାଁ ମାନେ କାଏଁ କାଏଁ ନା? ଆର୍ ସେଥିର୍ ଭିତରୁ ତୁମେ କେନ୍ କୃଷ୍ଣ ଆଇଛ ଆମର ଘରକେ ଯେ, ଇହାଦେ କହ। କହିଦେଲେ ଖବରଟା ଖୋଲିବ। ହଁ। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଦି ମାତା ଗର୍ଭୁ ହେଲୁ ଜନମ ଗୋ, ଆଗ ମୋଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହେଁ ଗୋ ନୁହେଁ ପ୍ରାଣ ସହି। କେତେ ପଚାରୁଛୁ ମୋର ନାମ ଗୋ ସଜନୀ। କେତେ ପଚାରୁଛୁ ମୋର ନାମ ଗୋ ସଜନୀ, ଆର୍ ଲେଖେ ଅଧମ ବିପିନ। ବାବୁରେ, ବିରାଟ ସୁରାଟ ମୁରାଟ କୃଷ୍ଣ ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଏହିପରି ହେଇ ପଞ୍ଚକୃଷ୍ଣ ମାଇ ହରକେ କବାଟଟା ଖୁଲ, ହେଲା ବୋଇଲେ ବୋଲ। କାଁ ବୋଇଲେ ଗୋ? ହେଲା ବୋଇଲେ କବାଟ ଖୁଲ। ହେବାରଟା ହେଲା। ହେ ମାମୁ ଗୋ, ଏତ୍କି ଅନ୍ଧାର ରାତି ହେଇଛେ, ତାପରେ ଘରେ ମୋର ମୁନଷ ନାଇଁନ। ଆ ତ ଘରେ ମୋର ବି ମୁନଷ ନାଇଁନ, ନା ହେଲା ବାବୁ। ତୋତେ ଲାଜ ନାଇଁ ରେ। ଆର୍ ନାଇଁ ହେଇପାରେ, ବାବୁ ଘରକେ ଯାଅ, ଭୁର୍ତେ ଘରକେ ଯିମା, ଚାଲ ବୋଲ। ବାବୁରେ, ଆମେ ମାଇ ଘରକେ ଆଦେ କଥାରେ ପଚରାମା ପିଲା। କେନ୍ତା ପଦରେ ପଚରାମା? ଆଗ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ଆରେ ମୋର ବି ଭାଗ୍ୟ ହେନ୍ତା, ଇଟା ବିଧାତା କରିଛେ କେନ୍ତା। ଆରେ ତୁମେ ବି 12ଟା ବହେରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ତୁମେ ବି 12ଟା ବହେରୁ ଛେଦଲିଟା। ଆର୍ ତମେ ବି ଛେଦଲାଟା। ମୁଇଁ ସାନ୍ଟା ଗୋ। ହଁ। ହଏ। ସୁରୁଟା, ସୁରୁଟା। ନାଇଁ କି ନାଇଁ ପିଲା? ହେଁ? ମୋର୍ ମାଇ ଘରେ ସବକନୁ ଛୁଆଟା। ହଁ, ହଁ। ହଏ, ହଏ। ଆଗ ତୋର ବି ଭାଗ୍ୟ ଯେନ୍ତା ମାଇ ଗୋ, ମୋର ବି ଭାଗ୍ୟ ହେନ୍ତା। ମାଇ ଗୋ ବିଧାତା କରିଛେ କେନ୍ତା। 12ଟା ବାହାରୁ ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ଏନ୍ତା ଗୁଟେ କଥାଟେ ପଚରାମା, ଅଧା ଝାଲ ଦେଇଦେବା। ହଁ, ହଁ। ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ମାଇ ଗୋ ବରଷକୁ ଥରେ ଭୁଇଁ। ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ମାଇ ବରଷକୁ ଥରେ ଭୁଇଁ। ଆର୍ କେ ରଜବତୀ ଦିନକୁ ଥରେ ଯାଏ କହିଦେବ ଭୁସ୍କି ମାଇ? ଚୋର ତ, ଇଟା ତମର ମନ ଭିତରୁ ପଚରଉଛ କି କାହାର କାହାନୁ ଶୁନିକରି ପଚରଉଛ? ମୁଇଁ ମନ ଭିତରୁ ପଚରେ କି କାହାନୁ ଶୁନିକରି ପଚରେ, ତମେ ତ କହେବ। ଏଟା କୁନୁ ପିଲା ଶିଖାଇଛନ୍ ସବୁ। କିଏ ଜାଣିଛି ନା ହେଲେ? ଏ ବୋଲେରୋ ଡ୍ରାଇଭର ପିଲା ଜନେ କୁନୁ କା ହେତକ ଲାଗିନ। ହଁ। ନା, ନା, ନା ହେଲେ ଆମେ ଦୁଇଟା ଜାଣିଛୁ। ବେଲୁ ହେନ୍ତି ଘାଟି ହେଇଛନ୍ କା ସଞ୍ଜ ମୁହଁରୁ ସକାଳ ପୁଆ। ନା ହେଲେ ଆମେ ଦୁଇଟା ଜାଣିଛୁ ଯେ ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ଇଟା ସିନା ଦୁଇଟା। ଆରେ କେ ରଜବତୀ ଦିନକୁ ଥରେ? ହାତୀ, ହାତୀ। ତୁଇ ନି କହେବୁ ଗୋ ମୋର୍ ପାଖକେ ଆସିକରି, କେତେବେଲେ ମୋର୍ ବଇଁଶୀ ମାରିଦେବି ତୋର୍ ନାକ୍ ଫାଟି ଯିବା। ଠିକ୍ ତ କହୁଛନ୍ ଗୋ, ଆର୍ ସବୁଦିନ ଯେ ରଜବତୀ ହେବେ ନାଇଁ, ମରି ମୁରା ଯାନ୍। ନି ଜାନି ବେଲେ କବାଟ ଖୋଲ, କହିଦେମି ମୁଇଁ। କାର୍ ସେ ନି ଜାନି ବୋଲଛ ଗୋ? ତୋର୍ ଲାଗି ନ ହେତୁର ଗୁଣ ଯାଇ ଘର ପର ନାଇଁ ଜୁଟବା। ନାଇଁ, ହେଲା କଥା ମାନେ ନାଇଁ ପଚର, ସିଧା ସାଧା ପଚର। ଖାଲି ଘର ଆଇଥିଲେ ପରେ ଗୁଟେ ମନୁଷ ପିଲା ନି ଆସି। ଖାଲି ଘର ଆଇଥିଲା। ବାବୁରେ, ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ ବରଷକୁ ଥରେ ଭୁଇଁ। ମାଇ ଗୋ ବରଷକୁ ଥରେ ଭୁଇଁ। ଆରେ କେ ରଜବତୀ ଦିନକୁ ଥରେ ଯାଇ କହିଦେବ ଭୁସ୍କି ମାଇ? ଆରେ କେ ରଜବତୀ ଦିନକୁ ଥରେ କହିଦେବ ଏହା ମାଇ? ଆଗୋ ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ। ବାବୁରେ, ସେ ତ ଅଟା ବୟା ରଙ୍ଗୀନ ବେଟା। ତୁମେ ବି 12ଟା ବାହାରୁ ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ବାବୁରେ, ଇ କଥା ଯଦି କହିଦେବେ, ଆମେ ଇଟା ମୋର୍ ମାଇ ଘର ଘର ବଲମା, ଆର୍ ଟୋରୋ ଟୋରୋ ପଲାମା। ନାଇଁ କଲେ କାକା ହବା କାକା? ନାଇଁ କଲେ କିଛି ତ ନି ହୁଏ। ମୁଇଁ କେନ୍ତାଟା ଜାନଛ ତ? କେନ୍ତାଟା? ମୁଇଁ ହେ ତୁମର ସ୍କାଇଲାଇଟ ଭିତରେ ବି ଗଲି ଯିବାର ଲୋକ୍। ଆର୍ ତତଲା ପାନି ଝିଟି ଦେମି, କାବରି ହେଇଯିବ ସକାଲୁ ଉଠଲା ବେଲେ। ଆମର ଘରକେ ଆସିକରି ଆମକୁ ଦେଖ କେନ୍ତା ପ୍ରଶ୍ନ। କେନ୍ତା ତୁମର ଘର ଗୋ? ଇଟା ଆମର ଘର ଗୋ। ଇଟା ମୋର ବି ଘର ଗୋ। ତମର ଘର କେନ୍ତା ହେଲା ଗୋ? ମୋର ଚନ୍ଦ୍ରେଶ୍ୱର ମାମୁ ଘର ଗୋ। ଏ ମା ଗୋ, କେବେ ତ ଚିପ ଚାପିକରି ମଲାନ ନା ରେ ପିଲାମାନେ। ମନା ମୁଁ ମରିଗଲେ? ମନା ମୁଁ କେ ମରେଇଦେଲ? ହଏ, ମରିଗଲେ। କେନ୍ତା ସେ ତମର ବହୁ ସେ ଲାକ୍ଚୁରି ନି ପକାବାର ତା? ହେଟା ଡିଜାଇନ କରୁଛନ୍, ଆଜିକାଲି ଚଲୁଛେ। ହଁ, ଡିଜାଇନ କରୁଛନ୍। ମାଉସ କଥା ଦେଖି ଦେଖିଲ ଭାଇ। କେନ୍ତା ମଖାଉରି ଡାକନି? କ୍ୟାନ୍ସର ହେଇଗଲେ ଭାସରି କା ନ। କ୍ୟାନ୍ସର ନାଇଁ ବୋଲନ୍, କ୍ୟାନ୍ସର ବୋଲସନ୍। କ୍ୟାନ୍ସର। ଆଗ। ନନି ଲୋ, ତାହେଲେ ଏଇ କଥା କହିଦେଲେ ଫିରି ଯିବେ କାଁ? ଯାଅ ପଚରିକରି ଆଇବ ଯାଅ। ଆଗ ବାବୁ। ଓ କନି। ଯଦି ଏଇ କଥା କହିଦେଲେ ଫିରି ଯିବ ତ? କହିଲେ ପରେ ଡାଇରେକ୍ଟ ପଲାମି। ସତେ ଭାଇବ? ଏକ ମୁହାଁ ହେଇ ପଲାମି। ଛାଡ଼ ହେଲା। ସତେ କେଁ? ହଁ। ଏ ଓ, ଏ, କହିଦେବ ବୋଲଛଲ। ସତେ କେଁ? ତାହେଲେ କହିଦେମା, ଆମକୁ ପଚରି ଯାଉନ୍, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, ହେଲେ କିଏ ସବୁଦିନ ରଜବତୀ ହଉଛେ? ଆର୍ କେନ୍ କାରଣରୁ, କାହାର ଅଭିଶାପ୍ୟରୁ, କହିଦେମା ନାଇଁ କାଁ? ଆର୍ ଧୀର ମନେ ଶୁଣ ଗୋ ଆଗେ ମୋର ମଗନ ଗୋ, ଏକାମ୍ର କାନନ କଥା। କୃତିବାସ ବେନି ଗୋ ଦୈତ୍ୟଙ୍କୁ ମାରିଣ ଯେ ଶୋଇଲେ ପାର୍ବତୀ ମାତା। ମହାଦେବ ଆସି ଗୋ ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଗୋ ଆଗେ ମହେଶ୍ୱର ବା ଦିଅ ମୁଁ ପିଇବି ପାଣି। ନନି ଲୋ। କଣ କହିଲା? ପ୍ରତିବର୍ଷ ବନି ଦକ୍ଷକୁ ସଂହାର କରି କରି ମା ପାର୍ବତୀ ମାତା ଆସିକରି ନିଦ୍ରା ଯାଇଛନ୍ କିମ୍ବା ଶୋଇ ପଡ଼ିଛନ୍। ମହାଦେବ ଆସିକରି ଯେତେବେଲେ ପାର୍ବତୀଙ୍କୁ ଉଠେଇଛନ୍, ସତେ। ତାଙ୍କର ଶୋଷରେ ତଣ୍ଟି ଶୁଖି ଯାଉଛେ। ଆର୍ ପାର୍ବତୀ ଯେତେବେଲେ ମାଗଲେ ପାଣି, ମହାଦେବ କେନୁ ପାଣି ଦେଲେ ତାପରେ ଜାଣିଛ? ମା, କେନୁ ଦେଲେ? ହେଟା ତୁମର ମହାଦେବ ବୋଲେ ବସ୍ତା ଭିତରୁ ବାହାର କରି କରି ଦେବେ। ନନିଲେ, ତାପରେ କେନ୍ତା କଲେ, ମହାଦେବ କେନୁ ପାଣି ଦେଇଛନ୍ କହିଦେମା। ଆର୍ ତ୍ରିଶୂଳ ମୁନରେ ପର୍ବତ ବିଦାରି ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ମୁଖରେ ଜଳ ସମର୍ପଣ ଯେ ପାର୍ବତୀ ତୃପ୍ତି ଲଭିଲେ। ଆତ୍ମଲିଙ୍ଗ ଏକ ସେହି ଜାଗାରେ ଗୋ ପ୍ରତିଷ୍ଠା କରିବା ପାଇଁ। ସର୍ବତୀର୍ଥକୁ ଯେ ଡକାଇ ଆଣିଲେ ମା ବୃଷଭ ହସ୍ତରେ ସେଠି। ନନିଲିଆ, ସେଇ ଜାଗାରେ ଗୁଟେ ଲିଙ୍ଗ ସ୍ଥାପନ କରବାର ଲାଗି ସବୁ ତୀର୍ଥମାନଙ୍କୁ ଡକେଇ ପଠାଲେ ସେଇ ବୃଷଭଙ୍କର ହସ୍ତରେ। ହେଲେ କିଏ ଆସିଲେ ଆର୍ କିଏ ନାଇଁ ଉପସ୍ଥିତ ହେଲେ ସେ ଜାଗାରେ ଜାଣିଛ? କିଏ ଆସିଲେ ଆର୍ କିଏ ନାଇଁ ଆସିଲେ? ଆର୍ ନନିଲ, କିଏ ନାଇଁ ଆଇଲେ କହିଦେମି ତ। ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନ ଆସିଲା ଗୋଦାବରୀ। ରଜମତୀ ମୁଖୀ ଗଗିଚି ବୋଇଲା। ରଜମତୀ ମୁଖୀ ଗଗିଚି ବୋଇଲା। ଗର୍ବ ଅହଙ୍କାର କରି ଗୋ ମୋହନ। ଗର୍ବ ଅହଙ୍କାର କରି ଗୋ। ସେଇ ଗୋଦାବରୀ ବୋଇଲେ ବୃଷଭଙ୍କୁ ଯେ ମୁଇଁ ରଜବତୀ ହେଇଛେଁ, ଆର୍ ଯାଇ ନାଇଁ ପାରେ, ଏନ୍ତା ପବିତ୍ର ସ୍ଥାନକେ ଅପବିତ୍ର କରବାର୍ ଲାଗି ନାଇଁ ଯା ବୋଇଲେ ଆର୍ ମିଛ କହିଲେ। ସତେ କେଁ? ରଜବତୀ ନାଇଁ ହେଇ ଥାଇ ସେମାନେ। ନାଇଁ ହେଇକିରି ହେଇଛେ ବୋଇଲେ। ହଁ। ହେଲେ ବୃଷଭ ଆସିକରି ମହାଦେବଙ୍କୁ କହିଲେ, ଦେବ ଦେବ ମହାଦେବ କେନ୍ କଥା ନାଇଁ ଜାନି ପାରନ୍ ଯେତେବେଲେ। ସବୁ କଥା ଜାନି ପାରସନ୍। ନାଇଁ କାଁ? ଜାଣିଗଲେ। ଆର୍ ଗୋଦାବରୀଙ୍କୁ ଅଭିଶାପ ଦେଲେ, ରେ ଗୋଦାବରୀ, ତୁଇ ମତେ ଯେନ୍ ମିଥ୍ୟା ବଚନ କହିଲୁ କିମ୍ବା ମିଛ କହିଲୁ, ଇ ତୋର ମିଛଟା ସବୁଦିନ ଲାଗି ସତ୍ୟ ହୋଇ ରହିଯାଉ, ତଥାସ୍ତୁ ବୋଇଲେ ଆର୍ ଅଭିଶାପ ଦେଇଦେଲେ। ଆର୍ ତୁଇ ସବୁଦିନ ରଜବତୀ ହ ବୋଇଲେ। ସତେ। ଯେତେବେଲେ ଅଭିଶାପ ଦେଲେ, ଗୋଦାବରୀ ଆସଲା ମହାଦେବଙ୍କର ପାଖେ ମୁଣ୍ଡିଆ ମାଇଲା। ହେ ପ୍ରଭୁ, ମୁଇଁ ଯଦି ସବୁଦିନ ରଜବତୀ ହେମି, ଗୁଟେ ହେଲେ ଦିନ ମତେ ମୋର୍ ଶୁଦ୍ଧ ସ୍ନାନ ଲାଗି ଦିଅ ବଏଲା। ତାରପରେ ତାର ଶୁଦ୍ଧ ସ୍ନାନ କେନ୍ ଦିନ ଆର୍ କେନ୍ ପୁରାଣରେ ପ୍ରମାଣ ଅଛେ ଯେ କହିଦେମା ନାଇଁ କାଁ? ସେଇ ମହାଦେବଙ୍କର ଅଭିଶାପ ହେତୁ ଗୋଦାବରୀ ମିଛ କହେଲା ବୋଲି କରି, ଆର୍ ତେଣୁ କରି ଜାଣ ଗୋ ସେହି ଗୋଦାବରୀ ବା ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ ବା ସେଦିନଟା ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। କହେ କଥା ବିପିନ ଗୋ ମୋହନ ମୋର, କହେ କଥା ବିପିନ ଗୋ। ନନିଲ, ଇହା ଦେଖଲା ବଏଲେ ଫିରି ଯିବେ କହ। ସତେ କେଁ? ଦେଖ ବାବୁ ଗୋ। ଓ ବାବୁ। ପିଲା ବଏଲେ ଫିରି ଯାଅ ପିଲା, ମା ଗୋ ସରକାର ପାରାନ ମୋର୍ ଦାଦା ଆସିଲେ କାଁ କରବେ? ଆଶା ଦେଖ ତ, ଉତ୍ତରଟା ଦେଇଦେନା ବଏଲେ ପିଲା ଘରେ ପଲାବେ ବୋଲୁଥିବେ। ମୁଇଁ ତେତେଲ ଚେର ମେତାନ ଚେରେଇ ଗନି ନ ଗୋ। ହଁ। ବସି ବସି, ବସି ବସି ମୁଇଁ ବି ଚେରେଇ ଗନି। ଆହା। ଏ ବୋ, ଚେରେଇ ଗଲେ ନ ପରେ ଲୋ। ହେନ୍ତା କାଏଁ? ଯେ ନନି ଲୋ, ମତେ ବିଶ୍ୱାସ ନାଇଁ ଲାଗବାର, ମୋର ଭଞ୍ଜା ପିଲା ହେଇଥିଲେ, କୃଷ୍ଣଚନ୍ଦ୍ର ହେଇଥିଲେ ଏଇଟା। ଘରକେ ଯାଅ, ବିଶ୍ୱାସ ଲାଗବା। ହଁ, ଘରେ କାଁ କରବା ଯେ? ଅବତାର ଆର୍ ଗୁଟେ ବାହାରବା କାଁ? ହଁ, ହଁ। ମୋର ଅବତାର ଦେଖବ। ତମର ଅବତାର ଟିକେ ଦେଖୁଁ ତ ସତ୍ୟ ମାତ, ଆକ୍ଚୁଆଲି ଆଜି କେତେ ଦିନ ନାଇଁ ଦେଖବାର କେ ମୁଇଁ। ସତେ ଦେଖବ? ହଁ, ଦେଖମି ଗୋ। ମୋର ଅବତାର ଦେଖବ? ହଁ, ତମର ଦୁଇ ଜଣ। ହେବା ମୋର ଅବତାର ବୋଲଛନ୍। ଦେଖ, ତମର ଅବତାର ଦେଖ, ଆକ୍ଚୁଆଲି ପ୍ରକୃତ କୃଷ୍ଣଚନ୍ଦ୍ର। ତମେ ଧ୍ୟାନରେ ରହ। ଆକାନ ମଝି ହେ କୃଷ୍ଣ ଭଗବାନ ବିଷ୍ଣୁ ନାରାୟଣ ବୋଲି ହେନ୍ତା କେଁ? ହେ ପ୍ରଭୁ କୃଷ୍ଣଚନ୍ଦ୍ର ଭଗବାନ, ହେ ପ୍ରଭୁ ନାରାୟଣ ବିଷ୍ଣୁ ଭଗବାନ, ହେ ପ୍ରଭୁ ପରମକର୍ତ୍ତା, ତୁମର ଅବତାର ଟିକେ ଦେଖେଇ ଦିଅ। କାଣା ଯେ ଓ କଲାନ, ଇଆଡ଼େ ଦେଖ। ଭଡ଼ ଭଡ଼ ହଉଛେ ତ କାଣା ଯେ ରଥ ପଚରାମା ଆସ। ଯେ ବାବୁ ଗୋ, ଇଟା କାଣା ଗୋ? ଇଟା ଚକଡ଼ା ବେମାର। ଚକ୍ର, ଚକ୍ର। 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 ଇତା ଟୁ ଲେବଡ଼ା ସିକଟା ଚକ୍ର। ଚକ୍ର ଇଟା ସୁଦର୍ଶନ ଚକ୍ର ସେ ପ୍ରଭୁଙ୍କର। ଆରେ ବଡ଼ଟା କାଣା ହେଟାକୁ ଧରିଛ ଯେନ୍ ଡେବ୍ରି ହାତେ? ଇଟା? ହଁ। ଇଟା ମନ୍ଥର ଗୁରି। ମନ୍ଦରଗିରି ପର୍ବତ, ମନ୍ଦରଗିରି। ମନ୍ଥରଗିରି ପର୍ବତ। ମନ୍ଦରଗିରି, ମନ୍ଦରଗିରି। ମନ୍ଥରଗିରି ପର୍ବତ। ମନ୍ଦରଗିରି ପର୍ବତ। ହଁ, ହଁ। ସେ ପ୍ରଭୁ ଯେନ୍ ତାଙ୍କର ଚିନି ଆଙ୍ଗିଠି ଟେକିଥିଲେ। ହଏ, ହଏ। ତାପରେ ଏଇ ଡେବ୍ରି ହାତଟା, ଇଟା କାଣା ଏଇ ଲମ୍ଟା? ଇଟା? ଇଟା ଦଦା। ଦଦା ନେ ସେ ଗଦା। ଆର୍ ମତେ କେନ୍ତା ସେ ପେଣ୍ଟିଂ ଠାନେ ଦଦା ବୋଲଥିଲୁ? ଆରେ ତତେ କେନ ଦଦା ବଇନି, ତାକେ ଦଦା ବଇନି କେଁ? ହଁ, ଇଟା କାଣା ସେ? ଗଦା, ଗଦା। ଯେ ଏଡ଼କି ଛୁଟ କେନ୍ତା କରି ହେଲା ଗୋ? ବଡ଼ ବଡ଼ ଗଦା ଓଜନ କଲା, ଇଏ ଥୁଇ ଦେଇଛୁଁ, ଛୁଆଟା ଧରିକିରି ଆଇଛୁ। ହେନ୍ତା କେଁ? ତାରପରେ ଇଟା କାଣା ଏଇ ଲାଲ, ଧୁବଲା, କାଣା କାଣା କଲିଆ, କାଣା କାଣା ଦିଶୁଛେ ଇଟା? ଇଟା ଅମରି ଫୁଲ। ଅମରି ଫୁଲ ନୁହେଁ ସେ, ପଦ୍ମ ଫୁଲ। ପଦ୍ମ ଫୁଲ। ହଁ, ହଁ। ହଁ, ଯା ଗୁଟେ ଫୁଲଟେ ବୋଲିଦେଲେ ଯାଉଛେ। ହଁ, ଯେନ୍ତା କେନ୍ତା ଫୁଲ ବୋଲିଦେବୁ। ଇଟା ଏଇ ଗରମର ମାରକେ ମହଲି ଯାଇଛେ ଗୋ। ହେନ୍ତା କେଁ? ଯେ ନନି ଲୋ, ନାଇଁ ଫିରି ଯାଉଁ ବୋଲିଛନ୍, କେନ୍ତା କରମା? ବିଶ୍ୱାସ କଲ? ଆଁ? ଟ୍ରାକ୍ଟର ଗାଡ଼ି ଆଇଲା ଲେଖେନ ଆସରା ଯେ ହେଥିର୍ ଲାଗି। କିଏ ଜାଣୁଛେ ହେନ୍ତା କରି। ନାଇଁ, ନାଇଁ, ଆମର ଇ ଚକ୍ର ତାର କବଜା ଟିକେ ଖାଇଗଲା ନ ତ। ତାହେଲେ କଥାଟେ ପଚରାମା ଇହାଦେ। ମତେ ଭଗବାନ ବୋଲି ବିଶ୍ୱାସ ନାଇଁ ଲାଗବାର, ମତେ ପୂର୍ବର କଥାଟେ ମନେ ପଡ଼ିଗଲା ଲୋ ବନି। ମତେ ବି ବିଶ୍ୱାସ ନାଇଁ ଲାଗବାର କେ। ସେଇ ତ୍ରେତୟା ଯୁଗର କଥାଟେ ମନେ ପଡ଼ିଗଲା ମତେ ଆଜି କେନ୍ତା ପ୍ରକାର ଜାନିଛ? ସତେ କେଁ? ପଚରାମା ନାଇଁ କେଁ? ସତେ ପଚରାମା। ଆଁ? ବାବୁ ଗୋ, ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ। କାଣା ପଚରାଲେ ନ ଦେ? ନାଗ ଫାସେ କିମ୍ପାଇ ପଡ଼ଲ ବୋଲଛନ୍। ଆମେ କେତେବେଲେ ପଡ଼ିଥିନା? ଆମେ କେନେ ପଡ଼ିଥିନୁ ଗୋ? କେନେ ପଡ଼ିଥିଲ? ଆମେ ତ ତୁମର ଫାସେ ପଡ଼ିଛୁ ଗୋ। ଆମର ଫାସେ ପଡ଼ିଛ? ହଁ। ଯେତେବେଲେ ସୀତାଙ୍କୁ ଚୁରେଇ କରି ନେଲା ସେଇ ଦଶାନନ ରାବଣ, ତ୍ରେତୟା ଯୁଗରେ ତାଙ୍କୁ ମୁକ୍ତି କରବାର ଲାଗି ତମେ ସେଇ ସୀତାଙ୍କୁ ଯାଇଥିଲ ରାବଣଙ୍କୁ ଯେତେବେଲେ ବଧ କରିବାର ଲାଗି, ହଁ। ସେତେବେଲେ ସେଇ ରାବଣଙ୍କର ପୁତ୍ର ଇନ୍ଦ୍ରଜିତ ତମକୁ ନାଗ ଫାସ ବନ୍ଧନରେ ବାନ୍ଧି ଦେଇଥିଲା। ହେଲେ ତମେ ପରେ ଭଗବାନ ପରେ ସୃଷ୍ଟିକର୍ତ୍ତା। ହଁ। ଆଁ? ସେ ନନି ଲୋ, ଯେ କି ଅନନ୍ତ ଶଯ୍ୟାରେ ଶୟନ କରସନ୍, କିଛି ନାଇଁ ହୁଏ, ଯେ କି ଅନନ୍ତ ନାଗ, ଶ୍ରେଷ୍ଠ ନାଗ, ତାଙ୍କୁ ଯୋଗୀ କରିଥିସନ୍, କିଛି ନାଇଁ କରନ୍। ହେଲେ ଏଡ଼କି ଏଡ଼କି ନାଗଫାସ ବନ୍ଧନରେ କେନ୍ତା ବାନ୍ଧି ହେଇକରି ଏଟା ଭଗବାନ କି କାଣା? ଏଟା ଗୁଡ଼ା ଚେଉଁଥିଲା, ଇଏ ଲଗଡ଼େ କରୁଥିନୁ, ସାମ ମଙ୍କୁ ନା ବୋ। ଅସୁର ମାରି ମାରିକି, ଅସୁର ମାରି ମାରିକି ଦିହି ମାନେ ଟାଇଟ୍ ହେଇଯାଇଥିଲା କି ନାଇଁ? ଢିଲା କରୁଥିନୁ। ଢିଲା କରୁଥିଲ। ଆର୍ ଆକାନ ପେରେଇ କରି ଏନ୍ତା କରି ମୂର୍ଛା ହେଇ କେନ୍ତା ଥିଲ? ହଁ, ପଚରଉଛୁ ଯେ, ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କିମ୍ପାଇ ପଡ଼ିଲ ନା ଗୋ ଫାସେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ନନି ଲୋ, ଆର୍ ଗୁଟେ କଥା କାଣା ଜାନିଛ? ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ଦେଶେ ଲୋ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନ ଗୋ ଫାଶେ। ନାନୀ ଲୋ। ତାରପରେ ଗୁଟେ କଥା କାଣା ଜାନିଛ? ଆର୍ ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ସେ ନାଗ ଫାଶ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ଆର୍ ପୂର୍ବେ ରହିଥିଲା କାହାର ପାଶେ ବାବୁ, ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାଶେ। ନନୀ ଲୋ, ତାରପରେ ଗୁଟେ କଥାଟେ ପଚରାମା, କାଣା ଜାନିଛ? ସେ ନାଗ ଫାଶ ଅସ୍ତ୍ର ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା? ପୂର୍ବରେ କେନେ ଥିଲା ସେଟା ତ କହୁବି। ବାରେକେ ଗୁଟା ଗୁଟା କରିକି ପଚରାମା ନାଇଁ କାଁ? ଆର୍ ପୁରାଣେ ଦେବ ପ୍ରମାଣ, ଆଗୋ ମୋର୍ ମନ ମଗନ ଗୋ, ଆଗୋ ବାପ ଶ୍ୟାମ ଘନ। ପୁରାଣେ ଦେବ ପ୍ରମାଣ, ଆଗୋ ମୋର୍ ମନ ମଗନ ଗୋ, ଆଗୋ ବାପ ଶ୍ୟାମ ଘନ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଗାସେ, ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ବିପିନ ବୋଲେ ମୋର୍ ସନ୍ଦେହ ଗାସେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାଶେ। ନନୀ ଲୋ, ଇନେ ପ୍ରଶ୍ନ କାଣା ରହଲେ ଜାନିଛ? କାଣା? ଯେ କି ଅନନ୍ତ ଶଯ୍ୟାରେ ଶୟନ କରୁଛନ୍, କିଛି କ୍ଷତି ନାଇଁ ହେବାର, ବାହନ ପରିକା ଯୁଗି କରି ଅଛନ୍ ସେଇ ସର୍ପ। ଶ୍ରେଷ୍ଠ ନାଗ ଯେ କି। ହେଲେ ତ୍ରେତୟା ଯୁଗରେ ତାଙ୍କର ସ୍ୱରୂପ ଏଇଟା ଯଦି ବିଷ୍ଣୁ ଭଗବାନଙ୍କର ସ୍ୱରୂପ, ତ୍ରେତୟା ଯୁଗରେ ଯେତେବେଳେ ଶ୍ରୀରାମଚନ୍ଦ୍ରଙ୍କର ଅବତାର ନେଇଥିଲେ, ଏଡ଼କି ଏଡ଼କି ନାଗ ଫାଶ ବନ୍ଧନରେ ବାନ୍ଧି ଯାଇଥିଲେ, ସେ ରାବଣଙ୍କର ପୁତ୍ର ଇନ୍ଦ୍ରଜିତ ବାନ୍ଧି ଦେଇଥିଲା। କେନ୍ ପାପ କରିଥିଲେ ଯେ ଭଗବାନ ମାନେ ବାନ୍ଧି ହେଲେ? ସେ ନାଗ ଫାଶ ଅସ୍ତ୍ର କେନ୍ନ ତିଆରି ହେଇଥିଲା? ପୂର୍ବରେ କେନ୍ନ ଥିଲା? ସେ ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା? ଏଇଟା ମାନେ ସବୁ ବୁଝିକିରି କହିବେ, କେନ୍ ପୁରାଣରେ ବି ପ୍ରମାଣ ସେ କହିକରି ଆବେ ଯାଅ। ବାବୁ ଗୋ, ଓ ବାବୁ। ମୋର୍ ବୋଉ ଯେନ୍ କଥାଟା ପଚରାଲେ, ଇ କଥା କହବ ବେଲେ ବିଶ୍ୱାସ ଲାଗ୍ବା, ନହେଲେ ବିଶ୍ୱାସ ନି ଲାଗେ ଗୋ। ବାବୁ, ଇ କଥା ଯଦି କହିଦେବ ବେଲେ ଆମେ ବିଶ୍ୱାସ କବ, ତାର ପଛେ ତୁମକୁ ଘରକେ ଆନବ ବୋଲଛନ୍। କହିଦେମା। ଆଗ ସମୁଦ୍ର ମନ୍ଥନ ହେଲା କାଳେ ଗୋ ଅନେକ ଦ୍ରବ୍ୟ ତୁମ ବାହାରିଲେ। ଆଗ ସମୁଦ୍ର ମନ୍ଥନ ହେଲା କାଳେ ଅନେକ ଦ୍ରବ୍ୟ ତହୁଁ ବାହାରିଲେ। ଅମୃତକୁ ଦେଲେ ବାଣ୍ଟି ଖାଇଲେ। ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଯେ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ, ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ, ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ସୁବର୍ଣ୍ଣ ନେଲେ ବରୁଣ ସୁଜନ, ସୁବର୍ଣ୍ଣ ନେଲେ ବରୁଣ ସୁଜନ, ଶୁଣ ଦେଇ ମନ କର୍ଣ୍ଣ। ବାବୁରେ, ଯେତେବେଳେ ସମୁଦ୍ର ମନ୍ଥନ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା। ଯେ ସେ ଅମୃତକୁ ଦେବଗଣ ମାନେ ବାଣ୍ଟିକିରି ଖାଇଦେଲେ। 2 ନମ୍ବରରେ ବାହାରିଲା ଐରାବତ ହସ୍ତୀ, ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। 3 ନମ୍ବରରେ ବାହାରିଲେ ଲକ୍ଷ୍ମୀ, ସେଇ ଲକ୍ଷ୍ମୀକୁ ବିଷ୍ଣୁ ବିବାହ ହେଲେ। 4 ନମ୍ବରରେ ବାହାରିଲେ ଚନ୍ଦ୍ର, ସେଇ ଚନ୍ଦ୍ରକୁ ଶିବ ତାଙ୍କର ମସ୍ତକରେ ଧାରଣ କଲେ। ଆଚ୍ଛା, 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 ଆଚ୍ଛା। 5 ନମ୍ବରରେ ବାହାରିଲା ସୁବର୍ଣ୍ଣ ମାନେ ସୁନା, ସେ ସୁନାକୁ ବରୁଣ ରାଜାଙ୍କୁ ଦେଇଦେଲେ। ଏନ୍ତା କରି ଯେତେ ବାହାରିତେ ଯାଉଥା ସେ ସମୁଦ୍ର ମନ୍ଥନରୁ ସବୁ ଦେବଗଣ ମାନେ ଭାଗ ବଟା କରି ନେଇ ଯାଉଥା। ବାବୁରେ, କାଣା ହେଲା ଦିନଟେ? ଆଗ ବାସୁକୀର ପତ୍ନୀ ମନସା ଜାଣ ଆର ବିଚାର କରିଲା ତା ହୃଦ ମଧ୍ୟର। ଆଗ ବାସୁକୀର ପତ୍ନୀ ମନସା ଜାଣ ଗୋ ବିଚାର କରିଲା ହୃଦ ମଧ୍ୟର। ଆଚ୍ଛା, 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 ଆଚ୍ଛା। ମୋ ସ୍ୱାମୀଙ୍କୁ ନେଇ ବାନ୍ଧିଲେ ପର୍ବତେ। ଆର ଜଳେ ଟାଳିଲେ ଦେବାସୁର ଯେତେ ଯେ କିଛି ବି ତ ଦେଲେ ନାହିଁ। ସତେ। ଆଗ ତେଣୁ ପ୍ରତିଶୋଧରେ ନିଶ୍ଚୟ ନେବି ବୋଲି। ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ଆରେ ନାଗ ଫାଶ ତିଆରିଲା ରେ ଛଏଲା ସେ। ନାଗ ଫାଶ ତିଆରିଲା ରେ ଛଏଲା, ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ସେଇ ନାଗଫାଶ ଅସ୍ତ୍ର, ସେଇ ସର୍ପ, ବାସୁକୀ ସର୍ପକେ ନାଇକେ ଯେତେବେଳେ ପର୍ବତରେ ବାନ୍ଧିଥିଲେ, ସେଇ ପର୍ବତକେ ଯେତେବେଳେ ସମୁଦ୍ର ମନ୍ଥନ କରିଥିଲେ, ବାସୁକୀ ସର୍ପକେ ରସି କରିଥିଲେ। ଯେନ୍ତା ଦେଖବ, ଆମର ଗାଁ ଗହଲି ମହି ଯେନ୍ତା ବିଲସନ୍, ରସି ଦୁଇଟା ଏନ୍ତା ତା ଲଗେଇ କରି, ସେଇ ବାସୁକୀ ସର୍ପ ରସି ହେଇଥିଲେ। କେନ୍ତା କେ? ସମୁଦ୍ର ମନ୍ଥନ କଲା ବେଲକି। ହଁ ଗୋ। ହେଲେ ବାସୁକୀ ସର୍ପଙ୍କର ପତ୍ନୀଙ୍କର ନାମ ହେଲା ମନସା। ମନସା ଚିନ୍ତା କଲା, ଆରେ, ମୋର୍ ସ୍ୱାମୀକେ ନେଇକିରି ପର୍ବତେ ଘିଚି ଘିଚି ବାନ୍ଧୁଛନ୍, ଦେବଗଣ ମାନେ ଯାହା ପାରିଲେ ନେଇକିରି ପଲଉଛନ୍, ମୋର୍ ସ୍ୱାମୀକେ ନି ଦେଲେ। ର ରେ ବିଷ୍ଣୁ, ସିଓର ପ୍ରତିଶୋଧ ନେମି ବୋଲି ଗୁଟେ ନାଗଫାଶ ଅସ୍ତ୍ର ତିଆରି କରି ରଖିଥିଲା। କିଏ? କିଏ? ବାସୁକୀ ସର୍ପଙ୍କର ପତ୍ନୀ ମନସା। ହଁ। ଦିନଟେ କାଣା ହେଲା? ବାବୁରେ, ଦିନଟେ କାଣା ହେଇଛେ? ଆଗ ସତ୍ୟନ୍ତେ ତ୍ରେତା ଯୁଗ ଆଗତ ଗୋ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗ ସତ୍ୟନ୍ତେ ତ୍ରେତା ଯୁଗ ଆଗତ ରାବଣର ପୁତ୍ର ସେ ଇନ୍ଦ୍ରଜିତ। ଆଗ ମନସା ଝିଅକୁ ବିବାହ ହେଲା ତ, ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତଙ୍କୁ ସେ ବିବାହ ହେଲା ଯେ ଯୌତୁକ ଭାବରେ ଜାଣ। ବାବୁରେ, ବାସୁକୀ ସର୍ପଙ୍କର ଝିଅଙ୍କର ନାମ ହେଲା ହଉଛେ ପ୍ରମୀଳା। ଯେ ଇନ୍ଦ୍ରଜିତକେ ଯେତେବେଲେ ବିବାହ ଦେଲେ, ବାସୁକୀ ସର୍ପଙ୍କର ପତ୍ନୀ ମନସା ତାର ଜୁଆଇକେ କାଣା ଦେଇଥିଲା ଜାଣିଛ? ନାଗଫାଶ ଅସ୍ତ୍ର ଯୌତୁକ ଆକାରେ ଦେଇଥିଲା। ଯୌତୁକରେ ନାଗଫାଶ ଅସ୍ତ୍ର ଦେଇଥିଲା। ଇନ୍ଦ୍ରଜିତ ନାଗଫାଶ ଅସ୍ତ୍ର କେନୁ ପାଇଥିଲା ବୁଝଛ ତ? ତାକର ଶାଶ ମନସା ଦେଇଥିଲେ ଯୌତୁକ ଆକାରେ। ଆଗୋ ବାବୁ, ହଁ। କେନ୍ ବୁଲେଟ ଗାଡ଼ି କି କେନ୍ ଇଣ୍ଡିକା କି କେନ୍ ମାର୍ଶଲ ନାଇଁ ପାରେ ହେ ନାଗଫାଶ? ଗୁଟେ କଥାଟେ କହେମି କାଁ? କହ ତ। ଯଦି ମିନିଷ୍ଟରକେ ଯଦି ହାତଟେ ଲଗେଇ ଦେଲୁ, ତୁଇ କେନ୍ତା ଲୋକ ନି ହେଇଥିବୁ? ହେ ବାସୁକୀ ସର୍ପଙ୍କର ପତ୍ନୀ ମନସା ଯେନ୍ ନାଗଫାଶ ଅସ୍ତ୍ର ଦେଇଥିଲା ଆର୍ କହିଥିଲା, ବାବୁରେ, ଏଇ ନାଗଫାଶ ଅସ୍ତ୍ର ରଖିଥା, ଏନ୍ତା ଦିନଟେ ହେବା ଯେ ହେ ବିଷ୍ଣୁ ଏଇ ନାଗଫାଶ ଅସ୍ତ୍ରରେ ବାନ୍ଧି ହେଇ ପଡ଼ବେ ବୋଲିଥିଲେ। ବୋଲେ ଭାବ, ଯଦି ବିଷ୍ଣୁକେ ସେ ନାଗଫାଶ ଅସ୍ତ୍ର ବାନ୍ଧିକି ରଖିଦେଲା ବୋଲେ ଆର୍ ଯୌତୁକରେ କାଣା ଦରକାର ଗୋ? ଆଗୋ ବାବୁ, ହଁ। ତମେ ଗଲା ମତେ ହେବ କେ? ବିହା ଗୋ। ତମେ କାଣା ଘରେ ଯୌତୁକ ଦେବ ଯେ? ଷଣ୍ଢ ବଲଦ ପଟେ ଆମର ଘର ଲୋକେ ଦେବେ। ବାବୁରେ, ତୁଇ ତ ଶିବ ନୁହେଁ ସେ, ତୁଇ କବୀର ବୁଆ ହେଇପାରୁ। ବାବୁରେ, କାଣା ହେଇଛେ ଜାନିଛ କାଁ? ଆର୍ ଗୁଟେ କଥା କହିଥିଲେ ସେ ନାଗଫାଶ ଅସ୍ତ୍ର ଦେଲେ ଆରୁ। କାଁ ବୋଇଲେ? ବାବୁରେ, ତାକର ଶାଶ କହିଥିଲେ। ଇନ୍ଦ୍ରଜିତ ଶାଶ, ବାବୁରେ, ମହାଅସ୍ତ୍ର ଯତ୍ନ ରଖିଥିବାର ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହଇବ। ବାବୁରେ, ମହାଅସ୍ତ୍ର ଯତ୍ନ ରଖିଥିବା ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହଇବ। ପ୍ରହାରିବ ମହାଶର, ଆର୍ ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ, ଆଗ ତେଣୁ ବନ୍ଧା ଗଲି ଧନ। ସତେ କେଁ? ମୁଇଁ ମୋର୍ ସଙ୍ଗେ ବନ୍ଧା ନି ଯାଇ। ସେ ବାସୁକୀ ସର୍ପଙ୍କର ପତ୍ନୀଙ୍କର ମନସାଙ୍କର ତାକର ଜିଦ୍ ପଣଟା ରଖିଦେନି ମୁଇଁ। ଆର୍ ନିଜେ ବାନ୍ଧି ହେଇଥିଲି। ହଁ। ଭକ୍ତ ଲାଗି କେତେବେଲେ ମୁଇଁ ଭିକାରୀ ହେଇଛେଁ, ଧନୀ ହେଇଛେଁ, ଛୁଟା ହେଇଛେଁ, କେତେ ଅବତାର ନେଇଛେଁ ମୁଇଁ। ବାବୁରେ, ଆଗ ତେଣୁ ବନ୍ଧା ଗଲି ଧନ, ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ, ଆଗ ବିଶ୍ୱାସ ହେଲେ ଗୋ ଯାଇନ ଦେଖିବ। ଆରେ ଯୋଗ ବଶିଷ୍ଠ ରାମାୟଣରେ ସଜନୀ, ଯୋଗ ବଶିଷ୍ଠ ରାମାୟଣରେ ସଜନୀ ଆର୍ ଲେଖେ ଅଧମ ବିପିନ। ପିଲା, ଏହେଦେ ହେଲା କାଁ ପଚରା? କାଣା ଗୋ? ଇଗିଡ଼ା ହେଲା ଗୋ ପିଲା, ଯେ ଫିରି ଯିବେ ବାବୁ ଘରକୁ ଯ କହିଦେବ ଯେ। କାଁ ହେଲା ଯେ? ଯ ଫିରି ଯନ। ଫିରି ଯିମୁ। ହଁ। ହେ ପିଲା, ଫିରି ଯିମା ପରେ। ହେ ଲୁକେ ବାକେ କାଁ ବୋଲବେ ମା ଗୋ? ତାର ମୁନସୁନ ନାଇଁ ନ, କେନ୍ କେନ୍ ପିଲା ମାନକୁ ଘରକେ କହୁଛନ୍ ବୋଲବେ। ଦିନର ବେଲେ ଆଇଛନ୍, ରାତିରେ ନାଇଁ ଆଇଥିତେ। ହଁ, ରାତିରେ ନାଇଁ। ଆଗୋ, ମୁଇଁ ରାତ ଦିନ ମୋର୍ ଗାଏ ବାଦାମରୁ ବି ପଲେଇ ଆଇଲେ ନ। ମୁଇଁ ବି ଯିବାକେ ଯିବାକେ ଲାଗଲା।